ଫାଇନାଲି ମୁଁ ପହଞ୍ଚିନି ଯୁଗିମୁଡ଼ା, ଆଉ ଇଟା ହଉଛେ ଯୁଗିମୁଡ଼ା ମାର୍କେଟ। ଦେଖ, ଫାଇନାଲି ମୁଁ ପହଞ୍ଚିନି ଖପ୍ରାଖୋଲ ମାର୍କେଟ, ଆଉ ଅଛେ ମୁଁ ଏଛେନକା ଖପ୍ରାଖୋଲ ବସ୍ ଷ୍ଟାଣ୍ଡ। ଆଉ ଦେଖ, ଇଟା ହଉଛେ ଖପ୍ରାଖୋଲ ବସ୍ ଷ୍ଟାଣ୍ଡ। ଆଉ ଇଟା ଜାନ୍ ପହଚାନ୍ ଭଲିଆ ଲାଗୁଥିବା, ଦେଖି ପାରୁଥିବ। ଆଉ ନା କହେବାର୍ ଲାଗି ନି ପଡ଼େ ନି କେତା? ଫିର୍ ବି କହିଦେମା। ଫିର୍ ବି କହିଦେମା। ଲୋକ୍ ପ୍ୟାରରେ ଆଲୋକ ଖମାରୀ ଡାକସନ୍, ହେ କି ନି? ତ ଏକ୍ଚୁଆଲି ଦେଖ, ଭାଇଜାନ ଆସନ୍, ଇଆଡ଼େ ଆନା ଜାନା ହେସନ୍, ମତେ ମତଲବ ଭେଟ୍ ନି ପଡ଼ବା, ହେ କି ନି? ଜୁହାର, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ କି। ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ, ମସ୍ତ ଅଛେଁ। ଆଉ ମୁଇଁ ଅଛେଁ ଦେଖ ଇଟା କଣ୍ଟାବାଞ୍ଜି ରୋଡ଼େ। ତ ମୁଇଁ ଯାଉଛେଁ ଗୁର୍ଜିଭଟା, ଗୁଟେ ବିହାଘରଟେ ଅଛେ। ତ ଖରା ଦେଖ ଭାଇ, ଆଜି ପୁରା ବନେ ଖରା ହଉଛେ, ଫିର୍ ବି 35-36 ଡିଗ୍ରୀ ଅଛେ ଗରମ ଖାଲି। ଆଉ ଇ ପ୍ରକାର ଖରା ହଉଛେ ଅଡୁଆଟା। ଆଉ ମୁଇଁ, 4:30 ହେଇଗଲାନ, ଆଉ ଟିକେ ଜଲ୍ଦି ବାହାରବାର୍ କଥା, ଦୁରିଆ ଯିବାର ଅଛେ, ତ ଲେଟ୍ ହେଇଗଲାନ। ତ ଚାଲ ଯିମା। ତ ମୁଇଁ ଫାଇନାଲି ପହଞ୍ଚିନି ପାଟନାଗଡ଼ ଖପ୍ରାଖୋଲ। ରାସ୍ତା ଦେଖ ଭାଇ, ରାସ୍ତା ମସ୍ତ ମସ୍ତ ହେଇଛେ ପୁରା। ଇଥର ଇଟା ନୂଆ ବନିଛେ ଦେଖ, ଯେନ୍ଟା କି ପାଟନାଗଡ଼ରୁ ଖପ୍ରାଖୋଲ ରାସ୍ତା ଇଟା। ପୁରା ଆଗୁ ଛୋଟ ରାସ୍ତା ଥିଲା, ତ ଏବେ ଦେଖ ଖାଲି ରାସ୍ତା ବହୁତ ବିସ୍ତାର ହେଇଛେ, ଆଉ ଯିବା ଲାଗି ପୁରା ମସ୍ତ ଦେଖ। ଆଉ ଇଟା କାମ ଚାଲିଛେ, ତାହେଲେ ଇଟା ସାଇଡ୍ ସାଇଡ୍ରେ ଇଟା ବେଲ୍ ଫେଲ୍ ପଡ଼ବା ଦେନ୍, ମ୍ୟାଟ୍ ବି ପଡ଼ବା ଦେନ୍, ସାଇଡ୍ ସାଇଡ୍ରେ ଇଟା ଦେଖ କାମ ଜୋରସୋରରେ ଚାଲିଛେ ତାହେଲେ ଇଟା। ତ ଫାଇନାଲି ମୁଁ ପହଞ୍ଚିନି ଯୁଗିମୁଡ଼ା, ଆଉ ଇଟା ହଉଛେ ଯୁଗିମୁଡ଼ା ମାର୍କେଟ ଦେଖ। ବାକି ଏଛେନ୍ ଟିକେ ସୁନସାନ ବଲେ ତ, ବାକି ସନ୍ଧ୍ୟା ଟାଇମ୍ରେ ପୁରା ମାର୍କେଟରେ ଭିଡ଼ ଅଛି। ତ ଏଇ ପ୍ରକାର ଇଟା। ତ ବର୍ଷା ବର୍ଷି ନି ଆସବାର୍ ଦେଖ, ଆଉ ଫେର୍ ବି କପା ଫୁଟ କରୁଛନ୍ ଦେଖ, ଇଟା କପା ଫୁଟ କରୁଛନ୍। ଆଉ ଅଧା ସେ ତ କପା ଫୁଟ ଜୁତା ଜୁତି କରୁଛନ୍, ଆଉ କପା ଫୁଟ ବି କରି ବସଲେନ ଇଟା ସାଇଡ୍ ମାନକେ। ସାଗରରୁ ଆଗକେ ଆସଲେ ଯେନ୍ତା, ଏଟା ଗୁଟେ ରାସ୍ତାଟେ ପଡ଼୍ସି, ଯେନ୍ଟା କି ବେଲପଡ଼ା ଯାଏସି ଇଟା ଦେଖ। ଆଉ ଇଟା ହଉଛେ କୟଲ ସାଗରର ଶିବ ମନ୍ଦିର ଅଛେ ଆଗାଡ଼ା, ଯେନ୍ଟା କି ଗୁଟେ ଜୋର୍ ପାଖେ ଅଛେ କୟଲ ସାଗର ଶିବ ମନ୍ଦିର। ତ ଇଟା ଦେଖ ଶିବ ମନ୍ଦିର, ଇ ଶିବ ମନ୍ଦିର ଗଲା ବର୍ଷ ଏକା ପ୍ରତିଷ୍ଠା ହେଇଛେ। ଆଉ ଏଇ ପ୍ରକାର ଏଇଟା। ତ ଏଇଟା ଦେଖମା ବୋଇଲେ ଏଇଟା ଗଦା ଗୁଦି ବି କରୁଛନ୍, ଜୋରରେ ପାଣି ବି ଅଛେ। ତ ଫାଇନାଲି ମୁଇଁ ପହଞ୍ଚିନି ଖପ୍ରାଖୋଲ। ଆଉ ମୁଇଁ ଏଛେନ୍ ଗୁଟେ ସେଲ୍ଫି ପଏଣ୍ଟ ଠାଡୁଛେଁ, ଏନ୍ତେ ଦେଖ, I love Khaprakhol. ଆଉ ମୁଇଁ ଦେଖୁଛେଁ କେନ୍ତା ଅଛେ ଖାଲି। ତ ଦେଖ ଭାଇ, I love Khaprakhol, ପୁରା ମସ୍ତ ଜାଗାରେ ଅଛେ। ବାକି ପାଏନ୍ ପୁନା ଟିକେ ନି ଦିଆ ହବାର୍ ଦେଖ, ଲଟା ବୁଦା ପୁରା ବର୍ଷା ମରିଗଲାନ। ବାକି ସୁଇମିଂ ପୁଲ୍ରେ ପାଏନ୍ ଟିକେ ଅଛେ ଦେଖ ଖାଲି। ବାକି ଭଲ୍ ଜାଗାରେ ଅଛେ, ରୋଡ୍ ପଏଣ୍ଟରେ ଏଇଟା ଅଛେ ଦେଖୁନ୍। ଯେନ୍ ମାନେ ଆସିଛନ୍ ବୋଲେ ଇନେ ଆରାମସେ ଅଟକି କରି ସେଲ୍ଫି ନେଇ ପାରବେ। ତାମାନେ ଏଛେନ୍ ତ ପାଏନ୍ ପୁନା ନି ଦିଆ ହବାର୍, ଟିକେ ଭଲ୍ ନି ଦିଶବାର୍। ବାକି ପାଏନ୍ ପୁନା ଯେତେବେଲେ ଦିଆ ହବା ନିକେ ପୁରା ମସ୍ତ ଦିଶବା। ଆଉ ଇଆଡ଼େ ଭିତରକୁ ପଶିବା ମନା ଲେଖା ହେଇଛେ ଦେଖ। ତ ବେଲ୍ ବୁଡ଼ଲେ ଭଲ୍ ଦିଶବା, ଲାଇଟ୍ ଫାଇଟ୍ ଟିକେ ଜଲଲେ। ବାକି ଲେଟ୍ ହେଇଗଲାନ, ଫଟାଫଟ ଯିମା। ଆଉ ତ ଫାଇନାଲି ମୁଇଁ ପହଞ୍ଚିନି ଖପ୍ରାଖୋଲ ମାର୍କେଟ, ଆଉ ଅଛେ ମୁଇଁ ଏଛେନକା ଖପ୍ରାଖୋଲ ବସ୍ ଷ୍ଟାଣ୍ଡରେ। ଆଉ ଦେଖ, ଇଟା ହଉଛେ ଖପ୍ରାଖୋଲ ବସ୍ ଷ୍ଟାଣ୍ଡ ଏଇଟା। ବାକି ଇ ପ୍ରକାର ମାହୋଲ ଅଛେ ଏଛେନ୍ ଖପ୍ରାଖୋଲରେ, ଟିକେ ସୁନସାନ ଭଳିଆ ଲାଗୁଛେ। ବାକି ମାର୍କେଟଟା କାଣା ହେସି କି ସନ୍ଧ୍ୟା ଟାଇମ୍ରେ ଏକା ଜମସନ୍, ଯେନ୍ ଖରା ହଉଛେ ଅଡୁଆଟା। ତ ଏଇଟା ହଉଛେ ବସ୍ ଷ୍ଟାଣ୍ଡ ଭାଇ, ଛୋଟ ବସ୍ ଷ୍ଟାଣ୍ଡଟେ। ବାକି ଖପ୍ରାଖୋଲ ଡେଗଲା ନିକେ, ଇ ସାଇଡ୍ ଖାଲି ଡଙ୍ଗର, ଡଙ୍ଗର ଦେଖବାର୍ ଲାଗି ମିଲସି। ଆଉ ଇ ଡଙ୍ଗର ନିକେ ଏଇଟା ଲାଠୁ ପାଖେ ଏକା ଛିଡ଼ିଛେ, ଆଉ ଇ ସାଇଡ୍ ବି ଡଙ୍ଗର ଏଇଟା। ଇ ସାଇଡ୍ ଏକା ଡଙ୍ଗର, ଡଙ୍ଗର ସାଇଡ୍ ଏକା ଅଛେ ବେନ୍ଦେର ଜଙ୍ଗଲ। ଆଉ ଇଆଡ଼େ ଇଟା ପୁରା ଲାଗିଛେ ଏକା ଡଙ୍ଗର ଦେଖ ଖାଲି। ବାକି ଖପ୍ରାଖୋଲରୁ ଆଗକେ ଯେନ୍ତା ଡେଗଲା ନିକେ, ରାସ୍ତା ଖାଲି ଟର୍ନିଂ ରାସ୍ତା ବେଶୀ ଦେଖବାର୍ ଲାଗି ମିଲବା। ଆଉ ଡଙ୍ଗର ତ ନି କହନ, ଦେଖ ସୂର୍ଯ୍ୟାସ୍ତ ହଉଛନ୍ ଏଛେନକା। ଆଉ ଟର୍ନିଂ ତ ବହୁତ ଅଛେ ଭାଇ। ତ ଇଟା ହଉଛେ ମାଲପଡ଼ା କଲେଜ, ଇଟା ଦେଖିପାରୁଥିବ ଇଟା, ଆଉ ଗେଟ୍ ଇଟା ମସ୍ତ ଅଛେ କଲେଜ। ତ ଫାଇନାଲି ମୁଁ ପହଞ୍ଚିନି ଜାମଚୁଆଁ, ଆଉ ଇଟା ଜାନ୍ ପହଚାନ ଭଳିଆ ଲାଗୁଥିବା, ଦେଖିପାରୁଥିବ। ଆଉ ନା କହେବାର୍ ଲାଗି ନି ପଡ଼େ ନି କେତା? ଫିର୍ ବି କହିଦେମା। ଫିର୍ ବି କହିଦେମା। ଲୋକ୍ ପ୍ୟାରରେ ଆଲୋକ ଖମାରୀ ଡାକସନ୍, ହେ କି ନି? ତ ଏକ୍ଚୁଆଲି ଦେଖ, ଭାଇଜାନ ଆସନ୍, ଇଆଡ଼େ ଆନା ଜାନା ହେସନ୍, ମତେ ମତଲବ ଭେଟ୍ ନି ପଡ଼ବା, ହେ କି ନି? ଭେଟ୍ ବି। ଆଜି ବହୁତ ଦିନ ପରେ, ମତଲବ, ତାକର ହିସାବେ, ମୁଇଁ ତ ଆଜି ଇନ ଖେଲୁଥିନି, ହେଲା, ରାନ୍ଧି ରୁନ୍ଧା ଯାଇଥିନି ଗୁଟେ ନିକେ। ଖେଲୁଥିନି ଆରୁ ଡାକଲେ, ଇଟା ଭେଟ୍ ପଡ଼ନୁ। ଆଉ ଭାଇ, ଯେ ବି ପହଲି ବାର ଯଦି ଭିଡ଼ିଓ ଦେଖୁଛ, ଲାଇକ୍ ସବସ୍କ୍ରାଇବ୍ କରବାଟା ନି ଭୁଲବ, ହେଲା। ଯେ ମେହନତ କରୁଛି ୟୁଟ୍ୟୁବରେ ନା, ଭାଇ ଫୁଲ୍ ସପୋର୍ଟ କର। କାଏଁଥିର୍ ଲାଗି ହର୍ କିଏ ମେହନତ ଏତ୍କି ନି ଲାଗନ୍, କେଁ ବୋଲଛ? ହଏ, ମେହନତ। ତ ସବକେ ସପୋର୍ଟ କର ୟାର, ମେହନତ ଲାଗି, ଜାନଲ କେଁ? ଆଉ ଯେ ବି ପହଲି ବାର ଚ୍ୟାନେଲ୍‌କେ ଆସିଛ, ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବ। ଆଉ ତମର ଭାଇକେ ଯଦି ଜାନିଛ ବେଲେ କମେଣ୍ଟ କରିକି ବତାବ, ହେଲା? କିଏ କିଏ ଚିହ୍ନିଛ କି? ଫିର୍ ବି କହବାର୍ ଲାଗି ନା ନି ପଡ଼େ, ଆଲୋକ ଖମାରୀ ଭ୍ଲଗ ବେଲେ ଏକା ପୁରା ସବେ ଜାନସନ୍। ଇହାଦେ ଚାଲିଛେ, ହେ କି ନି? ଚାଲିଛେ। ବାକି ତାକର କ୍ୟାମ୍ପିଂ ଭିଡ଼ିଓ ବି ଆସି, ଆଉ ତାମାନେ ଡେଲି ଲାଇଫଷ୍ଟାଇଲ୍ ଭ୍ଲଗ ବି ଆସି, ଯେନ୍ଟା କି ଯେନ୍କେ ଗଲେ ବି ଖାନା ପିନା ଦା ବି ବନେଇ ଯାସନ୍, ଆଉ ଆରୁ ବି ବିହାଘର ମୁକୁ ବି ଯାସନ୍, ଆରୁ ବି କାମ୍ ଧାମ୍ କରସନ୍। ତ ମୁଇଁ ଆସ୍ଲା ବେଲେ ରାସ୍ତାରେ ଇଟା ଭଲିବଲ୍ ଚାଲିଛେ, ଇଆଡ଼େ ଦେଖି ପାରୁଥିବ। ଇଟା ଫିଲ୍ଡ ଇଟା ଖେଲୁଥିନୁ। ଫିଲ୍ଡ ଇଟା। ଆଉ ତମେ କହେବ ଭାଇଜାନ୍ କେ ନେମା କେଁ କ୍ୟାମ୍ପିଂରେ, ହେଲା? ଯଦି ତମେ କମେଣ୍ଟ କର କି ନିଅ ନିଅ ବୋଇଲ, ଯ ବୋଇଲ ବେଲେ ସାଙ୍ଗେ ଯିମା, କେଁ ବୋଲଛ? ପୁରା ସିଓର ଯିମା। ଆମର ପାଟନା ପାଖେ ନା, ତାକର ପାଟନାଗଡ଼, ମୁଇଁ ଏନକେ ଯାଉଛେଁ 20 ଥର। ହଏ। ତ ଯିମା ଦିନେ ମଜା କର୍ମା, କେଁ ବୋଲଛ, କ୍ୟାମ୍ପିଂରେ? ଠିକ୍ ଅଛି, ଯିମା ଦା। ତ ବସ୍ ତମେ କମେଣ୍ଟ କର, ସବସ୍କ୍ରାଇବ୍ କରବାଟା ନି ଭୁଲବ, ହେଲା? ନି ଭୁଲବ। ଆଉ କାଣା ବସନ୍ କି? ଗାଏ ଗାଏ ୟାଦ ନି ଆସେ ନି। ହଁ, ଗାଏ ଗାଏ ଭୁଲି ଯାଏସି, ଜାନଲ? ତ ଆଉ କାଣା କହେମି ଭାଇ? ଆଉ ବହୁତ ବଢ଼ିଆ ଲାଗଲା କି ଆସଲେ, ମତେ ଡାକଲେ ତ। ଭଲ୍ ଲାଗଲା। ଆଉ ଗୁଟେ କଥାଟେ ମୁଇଁ କହବାର୍ ଲାଗି ଚାହେମି, ବାକି ଦା ଗୁଟେ ନୂଆ ପ୍ଲାନିଂଟେ କରିଛନ୍, ଆଗରୁ ବି କହି ଆସିଛନ୍, ଯେନ୍ଟେ ଅଲ୍ ଇଣ୍ଡିଆ ଟ୍ରାଭେଲିଂ ଗୁଟେ କରବା ଷ୍ଟାର୍ଟ କରବେ। ବାକି କେତେ ତାରିଖ ଷ୍ଟାର୍ଟ ହେବା ଦା? ପାଞ୍ଚ ଧାମ, ଚାର ଧାମ ଥିଲା, ଅଯୋଧ୍ୟା ଗୁଟେ ହେଲା ପାଞ୍ଚ ଧାମ। ଉପର ସେ ପୁରା ଅଲ୍ ଇଣ୍ଡିଆ, ମତଲବ ଏକ ଏକ କୋନା, ଚାହେ କଶ୍ମୀର ହଉ, କେଁ ବୋଲଛ? ହଏ, ହଏ। କି ହର୍ ଜାଗା ଆମେ ଟ୍ରାଏ କର୍ମା ଯିବାର୍ ଲାଗି ପୁରା ଇଣ୍ଡିଆକେ। ତମର ବସ୍ ସପୋର୍ଟ ଦରକାର, ଲଭ୍ ଦରକାର। ହର୍ ଏକ ଜାଗା ଯିମା, ଭିଡ଼ିଓ ବନାମା। ବସ୍ ଭାଇ, ତମେ କିଛି ଦରକାର ନି, ତମେ ଖାଲି ପ୍ୟାର ଆର୍ ସପୋର୍ଟ। ପ୍ୟାର ଆର୍ ସପୋର୍ଟ ନି ହେବାର୍ ତ ଏକା, ତାମାନେ ଭଲ୍ ଏକା ନି ଲାଗେ, ଇଣ୍ଟରେଷ୍ଟ ନି ଲାଗେ ଭିଡ଼ିଓ ବନାବାର। ଡିମୋଟିଭେଟ ଫିଲ୍ ହେବା, ମୋଟିଭେଟ କର ତମର ଭାଇକେ, ବସ୍ ସେତିକି କାଫି। ବାକି ତମେ ମାନେ ଭାବୁଥିବ ଯେ କି ନି, ଫ୍ଲାଇଟ୍‌ରେ ହେଲା କି ଟ୍ରେନ୍‌ରେ ହେଲା, ହେନ୍ତା କିଛି ନି ସେ ଭାଇ, ବାକି ଦା ନିକେ ପୁରା ସାଇକେଲରେ ଏକା। ପୁରା ସାଇକେଲରେ ଯିମା ଆମେ। ମୋର ତ ପ୍ଲାନ୍ ଥିଲା, ମୁଇଁ ଗଲା ବର୍ଷ ପ୍ଲାନ୍ ଥିଲା ସାଇକେଲରେ, ବଟ୍ ଇ ବର୍ଷ ମୁଇଁ କାଣା ଭାବଲି କି ଲିଫ୍ଟରେ ଓନ୍ଲି ଯିମି। ଖାଲି ଲିଫ୍ଟ ମାଗି ମାଗି ମୁଇଁ ଯିମି ବୋଲିଥିନି। ଲେକିନ୍ ଫେର୍ ଭାବଲି କି ଲିଫ୍ଟ ହେଲେ ଟିକେ ଅଲଗା ହେଇଯିବା, ମାନେ କେନ ରହିମି, କାଣା ରହିମି, ଲିଫ୍ଟ ନି ମିଲଲେ। ଲିଫ୍ଟରେ ଟିକେ ଅସୁବିଧା ଅଛି, ସବୁବେଲେ ଟିକେ। ହେଥିଲାଗି ମୁଇଁ ଭାବଲି ଚାଲ ସାଇକେଲରେ ଯିମା। ଆଉ ପ୍ଲାନ୍ ତ ଥିଲା, କେତେଟା ସାଙ୍ଗ ଥିଲେ, ବଟ୍ ଯେଇ ନି ହେଲା, କେଁ ଥିଲା, ସବକର୍ ଗୁଟେ ପ୍ରୋବ୍ଲେମ୍ ଥିସି। ପ୍ରୋବ୍ଲେମ୍ ଥିସି, ହଏ। ଏ ନା ତମର କେନ୍ତା ଖେତ୍ କଲା ଏନ୍ତା ଅଛି। ତ ସବକର୍ ପ୍ରୋବ୍ଲେମ୍ ଥିସି। ସବକର୍ ଗୁଟେ ପ୍ରୋବ୍ଲେମ୍। ମୁଇଁ ଫ୍ରି ଗଲେ ନି ହୁଏ ଭାଇ। ବାକି ଯେତେଟା ଭାଇ ବାହାରୁଛନ୍ ମୋର୍ ସାଙ୍ଗେ, ତ ତାକର୍ ସାଙ୍ଗେ ଯିମା ଆଉ। ତମେ ଭିଡ଼ିଓ ଦେଖବାକେ ମିଲବା ତମକେ। ଠିକ୍ ଅଛି। 15-16 ତାରିଖରୁ ପୁରା ଭିଡ଼ିଓ ଆସିଯିବା। ପୁରା ଭିଡ଼ିଓ ଆସିଯିବା। ତାମାନେ ସାଇକେଲରେ ତାମାନେ ଟ୍ରାଭେଲିଂ କରବେ। ପୁରା ଅଲ୍ ଇଣ୍ଡିଆ। ଅଲ୍ ଇଣ୍ଡିଆ କରବେ। ବାକି ଦାର୍ ଚ୍ୟାନେଲ୍ ଫେର୍ ବି କହେମା, ତାମାନେ ଆଲୋକ ଖମାରୀ ଭ୍ଲଗ। ଦାର୍ ଚ୍ୟାନେଲ୍। ତ ଯିଏ ବି ପହଲି ବାର ଆସିଛ ଚ୍ୟାନେଲ୍‌କେ, ଯିଏ କରି ମୋରଟା ବି ଚେକ୍ ଆଉଟ୍ କରିଦବା, ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବା, ହେଲା? ବାକି ଭଲ୍ ଭିଡ଼ିଓ ବନାସନ୍ ଦା, ଜାନଛୁ କି ନି, ଏନ୍ତା ଛୁଟିଆ ଫୁଟିଆ। Thank you ଭାଇ। ବସ୍ ଏତ୍କି ସପୋର୍ଟ ଦରକାର, କିଛି ଦରକାର ନା ଲାଇଫରେ। ଠିକ୍ ଅଛେ, ତମକୁ ଭେଟିକରି ପୁରା ଖୁସି ଲାଗଲା ଦା। ଆମକେ, ମତେ ବି ବହୁତ। ଠିକ୍ ଅଛେ, ଧନ୍ୟବାଦ ଦା।